ନମସ୍କାର, ଆମର କୁକିଂ ଚ୍ୟାନେଲ୍ ଆମ ରାନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ବହୁତ ହି ସୁଆଦିଆ ସୋରିଷ ଶାଗ ଭଜାର ରେସିପି। ତ ଆପଣମାନେ ବି ଭିଡିଓକେ ବିନା ସ୍କିପ୍ କରିକି ପ୍ରଥମରୁ ଶେଷ ତକ୍ ଦେଖୁନ୍, ଏନ୍ଜୟ କରୁନ୍। ଆଉ ଆଜିର ଏଇ ଶାଗ ଭଜାର ରେସିପି ଆପଣମାନେ ଇ ପ୍ରୋସେସରେ ବନେଇକିନା ଗରମା ଗରମ ଭାତ ହଉ କି ପଖାଲ, ଆପଣମାନେ ଏନ୍ଜୟ କରିପାରବେ। ତ ଆଶା କରବି ଆଜିର ଏଇ ରେସିପି ଆପଣମାନଙ୍କୁ ନିହାତି ଭାବରେ ପସନ୍ଦ ହେବା। ତ ଆଜିର ଏଇ ସୁଆଦିଆ ସୋରିଷ ଶାଗ ଭଜାର ରେସିପି ଟିକେ ବି ଯଦି ଆପଣମାନଙ୍କୁ ପସନ୍ଦ ହେଲେ ଲାଇକ୍, ସେୟାର, କମେଣ୍ଟ ତ ନିହାତି କରବି। ତ ଏବେ ଚାଲୁନ୍, ଡେରି ନାଇଁ କରିକି ଆଜିର ଏଇ ସୁଆଦିଆ ସୋରିଷ ଶାଗ ଭଜାର ରେସିପି ଷ୍ଟାର୍ଟ କର୍ମା। ତ ଇ ସାଇଡ୍ରେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଗୁଟେ ପ୍ଲେଟ୍ରେ ନେଇଯାଇଛେଁ ସୋରିଷ ଶାଗ ସବୁ। ସବୁ ଶାଗକେ ଭଲସେ ମୁଇଁ ବାଛିକି ଧୁଇକି ଇନେ ନେଇକି ଆସିଛେଁ। ତ ଆପଣମାନେ ବି ଫାର୍ଷ୍ଟ ଭଲସେ ବାଛିଦେବେ। ବଛା ବଛି ହେଇସାରିଲା ପରେ ଆପଣମାନେ ଶାଗକେ ଭଲସେ ତିନ୍ ଚାର୍ ଥର ଧୁଇଦେବେ। ଆଉ ଧୁଇ ସାରିଲା ପରେ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ, ଦେଖିପାରୁଥିବେ। ତ ଏବେ ଆମେ କାଣା କର୍ମା, ଇ ସୋରିଷ ଶାଗକେ କାଟିକି ନେଇକି ଆସ୍ମା। ତ ଚାଲୁନ୍, ସୋରିଷ ଶାଗକେ ମୁଇଁ କାଟିକି ନେଇକି ଆସୁଛେଁ। ତ ସୋରିଷ ଶାଗକେ ମୁଇଁ ଏନ୍ତା ଛୋଟ ଛୋଟ କରିକି କାଟିକି ନେଇକି ଆସିଛେଁ। ତ ଶାଗ କଟାକଟି ରେଡି ହେଇଯାଇଛେ। ଏବେ ଆମେ ଇ ପ୍ଲେଟ୍କେ ସାଇଡ୍ କରିକି ରଖିଦମା। ଆଉ ଗୁଟେ ପ୍ଲେଟ୍ରେ ମୁଇଁ ନେଇଯାଇଛେଁ ଆଳୁ ଆଉ ବାଇଗଣ। ତ ଆଳୁ ଇନେ ବଡ଼ ସାଇଜ୍ର ଗୁଟେ ନେଇଯାଇଥିଲି, ତାର୍ ଚୁପା ବାହାର କରିକି ଏନ୍ତା ଛୋଟ ଛୋଟ ସାଇଜ୍ରେ ମୁଇଁ କାଟିକି ନେଇଯାଇଛେଁ। ଏନ୍ତା ବାଇଗଣକେ ବି ଆପଣମାନେ ଟିକେ ଛୋଟ ଛୋଟ ପିସେସ୍ରେ କାଟିଦେବେ ଆଉ ଭଲସେ ଆପଣମାନେ ଧୁଇକି ନେଇକି ଆସବେ। ତ ଏବେ ଆମେ ଯିମା ଗ୍ୟାସ୍ ସାଇଡ୍କି। ତ ଏବେ ଆମେ ଫ୍ଲେମ୍ ଅନ୍ କରିକି କଢ଼େଇ ରଖିଦେମା। କଢ଼େଇକେ ହାଲକାରେ ଗରମ ହେବା ଲାଗି ଛାଡ଼ିଦେମା। କଢ଼େଇ ଭଲସେ ଟିକେ ଗରମ ହେଇଗଲା ପରେ ସୋରିଷ ତେଲ ମୁଇଁ ଦେଇ ଦଉଛେଁ 1 ବଡ଼ ଚାମଚ। ତ ଆପଣମାନେ ବି ଯଦି ସୋରିଷ ତେଲ ୟୁଜ୍ କରୁଛନ୍, ତାହେଲେ ସୋରିଷ ତେଲକେ ଟିକେ ଭଲସେ ଗରମ ହେବାର ଲାଗି କିଛି ସେକେଣ୍ଡ ଛାଡ଼ିଦେବେ। ଫ୍ଲେମ୍କେ ମୁଇଁ ରଖିଦେଇଛେଁ ଏଇନେ ମିଡିୟମ୍ ଫ୍ଲେମ୍ରେ। ତେଲ ଟିକେ ଗରମ ହେଇଗଲା ପରେ ଏବେ ମୁଇଁ ଅଧା ଚାମଚ ଦେଇ ଦଉଛେଁ ଏଇନେ ସୋରିଷ। ସୋରିଷ ଦେଇ ସାରିଲା ପରେ କିଛି ସେକେଣ୍ଡ ଟିକେ ଫୁଟବାର ଲାଗି ଛାଡ଼ି ଦଉଛେଁ। ସୋରିଷ ଟିକେ ଫୁଟି ଆସିଲା ପରେ ଏବେ ମୁଇଁ ଇନେ ଦେଇ ଦଉଛେଁ ରସୁଣ ଆଉ ଲଙ୍କା କଟା। ରସୁଣକେ ଆପଣମାନେ ଏନ୍ତା ଟିକେ ଲମ୍ବା ଲମ୍ବା କରିକି କାଟିଦେବେ, ନହେଲେ ଆପଣମାନେ ଆପଣଙ୍କର ମନ ପସନ୍ଦରେ ଛୋଟ ଛୋଟ ସାଇଜ୍ରେ ବି କାଟିକି ୟୁଜ୍ କରିପାରିବେ। ତ ରସୁଣ ଆଉ କଞ୍ଚା ଲଙ୍କା ବି କିଛି ସେକେଣ୍ଡ ଟିକେ ହାଲକାରେ ଭାଜି ହେଇଗଲା ପରେ ଏବେ ମୁଇଁ ଇନେ ଦେଇ ଦଉଛେଁ କଟା ପିଆଜ। ଛୋଟ ସାଇଜ୍ର ଗୁଟେ ପିଆଜ ନେଇଯାଇଥିଲି, ଏନ୍ତା ଛୋଟ ଛୋଟ କାଟିକି ଦେଇ ଦଉଛେଁ। ପିଆଜ କଟା ଟିକେ ଭାଜି ହେଇସାରିଲା ପରେ ଏବେ ମୁଇଁ ଦେଇ ଦଉଛେଁ ଇନେ ବାଇଗଣ ଆଉ ଆଲୁ କଟା। ତ ପିଆଜକେ ଆପଣମାନେ ବେଶୀ ସମୟ ବିଲକୁଲ ବି ନାଇଁ ଭାଜବେ। ତ ବାଇଗଣ ଆଉ ଆଲୁ କଟା ଦେଇ ସାରିଲା ପରେ ଏବେ ଆମେ ମିଡିୟମ୍ ଫ୍ଲେମ୍ରେ ରଖିକି 2ରୁ 3 ମିନିଟ୍ ପାଖାପାଖି ଆମେ ଭାଜିଦେମା। ତ ବାଇଗଣ ଆଉ ଆଲୁ ଟିକେ ଭଲସେ ଏନ୍ତା ଭାଜି ହେଇଗଲା ପରେ ଏବେ ଆମେ ଦେଇଦେମା ଇନେ ଟମାଟୋ କଟା। ଗୋଟେ ମିଡିୟମ୍ ସାଇଜ୍ର ଟମାଟୋକେ ଏନ୍ତା ଛୋଟ ଛୋଟ କାଟିକି ମୁଇଁ ଦେଇ ଦଉଛେଁ। ତା ସାଙ୍ଗେ ଇନେ ସ୍ୱାଦ ଅନୁସାରେ ନୁନ୍ ଟିକେ ଦେଇ ଦଉଛେଁ। ନୁନ୍ ଦେଇ ସାରିଲା ପରେ ଆମେ ଆଉ ଥରେ ଭଲସେ ମିଶେଇ ଦେମା। ମିଶେଇ ଦେଇ ସାରିଲା ପରେ ଆଉ 2ରୁ 3 ମିନିଟ୍ ଆମେ ଟିକେ ସିଝବାର ଲାଗି ଛାଡ଼ିଦେମା। ଟମାଟୋ ବି ଟିକେ ସଫ୍ଟ ହେଇଗଲା ପରେ ଏବେ ମୁଇଁ ଇନେ ଦେଇ ଦଉଛେଁ ଶାଗ୍। ସବୁ ଶାଗ୍କେ ଦେଇ ସାରିଲା ପରେ ଆଉ ଥରେ ମୁଇଁ ସବୁ ଜିନିଷ୍କେ ଭଲ୍ କରି ମିଶେଇ ଦଉଛେଁ। ତ ସବୁ ଜିନିଷ୍କେ ଭଲସେ ମିଶେଇ ଦେଇ ସାରିଲା ପରେ ଏବେ ଆମେ ଲୋ ଟୁ ମିଡିୟମ୍ ମଝିରେ ରଖିଦେମା ଫ୍ଲେମ୍କେ ଆଉ କଭର କରିକି ଆମେ ସିଝବାର ଲାଗି ଛାଡ଼ିଦେମା। ତ 8ରୁ 10 ମିନିଟ୍ ପାଖାପାଖି ହେଇଯାଇଛେ, କଭର ଖୋଲିକି ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ। ଆଉ ଶାଗ୍ ଭଜା ବି ପୁରାପୁରି ସିଝି ଯାଇଛେ, ଦେଖିପାରୁଥିବେ ଆପଣମାନେ। ଆଉ ପୁରାପୁରି ରେଡି ହେଇଯାଇଛେ ସୋରିଷ ଶାଗ ଭଜା। ତ ଆଉ ଟିକେ ଆମେ ଭଲ୍ କରି ମିଶେଇ ଦେମା ଆଉ ଫ୍ଲେମ୍କେ ରଖିଦେଇଛେଁ ପୁରାପୁରି ଲୋ ଟୁ ମିଡିୟମ୍ ମଝିରେ। ତ ଚାଲୁନ୍, ଆଉ 1 ମିନିଟ୍ ପାଖାପାଖି ମୁଇଁ ଟିକେ ଏନ୍ତା ଭଲସେ ଟିକେ ସିଝବାର ଲାଗି ଉଲ୍ଟା ପୁଲ୍ଟା କରି ଦଉଛେଁ। ତ ଏବେ ନା ପୁରାପୁରି ରେଡି ହେଇଯାଇଛେ ସୋରିଷ ଶାଗ ଭଜା। ଏବେ ମୁଇଁ ଫ୍ଲେମ୍ଟା ପୁରାପୁରି ଅଫ୍ କରି ଦଉଛେଁ। ଆଉ ଏଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ। ଆଉ ବହୁତ ହି ସୁଆଦିଆ ଗରମା ଗରମ ସୋରିଷ ଶାଗ ଭଜା ରେଡି ହେଇଯାଇଛି। ତ ଆପଣମାନେ ବି ନା ଇ ପ୍ରୋସେସରେ ସୋରିଷ ଶାଗ ଭଜା ବନେଇକି ଗରମା ଗରମ ପଖାଲ ଭାତ ହଉ କି ଗରମ ଭାତ, ଆପଣମାନେ ସର୍ଭ କରିପାରବେ। ତ ଆଶା କରବି ଆଜିର ଏଇ ସୋରିଷ ଶାଗ ଭଜାର ରେସିପି ଆପଣମାନଙ୍କୁ ନିହାତି ଭାବରେ ପସନ୍ଦ ହେଇଥିବା। ଯଦି ଟିକେ ବି ପସନ୍ଦ ହେଇଥିଲେ ରେସିପି, ଲାଇକ୍, ସେୟାର, କମେଣ୍ଟ ତ ନିହାତି କରବେ। ଆଉ ଭିଡିଓକେ ଆପଣମାନେ ପ୍ରଥମରୁ ଶେଷ ତକ୍ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ ଦଉଛେଁ। ଆଉ ଯଦି ଆପଣମାନେ ସୋରିଷ ଶାଗ ଖାଇବାର ଲାଗି ପସନ୍ଦ ନାଇଁ କରୁଛନ୍, ତାହେଲେ ଥରେ ଆପଣମାନେ ଇ ପ୍ରୋସେସରେ ସୋରିଷ ଶାଗ ରାନ୍ଧିକି ଆପଣମାନେ ଟେଷ୍ଟ କରବେ। ଆଶା କରବି ନିହାତି ଭାବରେ ପସନ୍ଦ ହେବା। ତ ଚାଲୁନ୍, ମୁଇଁ ରହୁଛେଁ ଫିର୍ ଏନ୍ତା ଇଜି, ଟେଷ୍ଟି, ସୁଆଦିଆ ରେସିପି ନେଇକି। ଗୁଟେ ନୂଆ ରେସିପି, ନୂଆ ଭିଡିଓରେ ଆପଣମାନଙ୍କର ସାଙ୍ଗେ ଫିର୍ ଥରେ ମୁଇଁ ଭେଟ ପଡ଼ମି। Thanks for watching. Bye bye, take care.